ତ ଏଇଟା ଆମର ଭଉଣୀ ଆରୁ ରେଡ଼ି ହେଲା, ବହୁତ ସୁନ୍ଦର ଦିଶୁଛେ। ଆର୍ ଟିକେ ଟାଇମ୍ ପରେ ଆମର ଜୋଇଁ ଘର ଆସୁଛନ୍ ନା, ତାପରେ ତାଙ୍କର ରିଙ୍ଗ ସେରିମନି ହେବା। ଆମର ଦାମାଦ ଜି ଆସିଗଲେ। ଆମର କାମ ନାଇଁ। I love you, Tapaswini. प्यार का। Happy birthday to you. Happy birthday to you. ତାଲି, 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 ତାଲି। ବଡ଼ ଗର୍ସା କର, ବଡ଼ ଗର୍ସା କର। ଏ ଗୋଟେ ଷ୍ଟାଇଲ ଲଗା, ହ୍ୟାଲୋ ହାଏ ଟିକେ କର। ଏଇଟା ଆମର ଗ୍ୟାଙ୍ଗର ଫଟୋ ଚାଲିଛେ। ଆମ ନାନା, ମାମା, ଦାଦା, ବଡ଼ମା, ଆପଣ ଟିକେ ପଛକେ ହେଇଦିଅ। ଆମ ବାପା, ମା। ହଁ, ବସ୍, ଆଜ୍ଞା, ଆପଣ ବି ଟିକେ ପଛକେ। ଏଇଟା ସବୁ ଲୋକ ଏଇଟା କେକ୍ ଖାଉଛନ୍, କେକ୍‌ର ଚକୋଲେଟ୍‌କେ ଖାଉଛନ୍। ମୋର ମାଉସୀ, ମୋର ବଉଲ, ମୋର ବଉଲ। ଏଇଟା ଦେଖ, ଏଇଟା ମୋର ବଉଲ। ମୋର ଝି ସାଙ୍ଗେ ଗୋଟେ କହି ଏଇଟା ମୋର ବଡ଼ମା ମାନେ, ମୋର ବଡ଼ମା ମାନଙ୍କର ଗ୍ୟାଙ୍ଗ ଏଇଟା। ହଏ। ବଡ଼ମା ମାନେ ଏଇଟା ଦେଖ। ଆର୍ ଏଇଟା ମୋର ଭଏନ ମାନଙ୍କର ଗ୍ୟାଙ୍ଗ ଏଇଟା। ଏଇଟା ମୋର ଭଉଣୀ। ଜୟ ଜୟ ମାଣିକେଶ୍ୱରୀ, ଜୁହାର ମା, ଜୟ ଜୟ ମାଣିକେଶ୍ୱରୀ। ହ୍ୟାଲୋ ଏଭ୍ରିୱାନ୍, ଜୟ ମା ମାଣିକେଶ୍ୱରୀ। ସବୁ ଗୁରୁଜନ ମାନକେ ମୋର ସାଦର ପ୍ରଣାମ, ନମସ୍କାର ଆଉ ସାନ ମାନକେ ବହୁତ ବହୁତ ସ୍ନେହ ଆଦର ସହିତ ସ୍ୱାଗତ କରୁଛେଁ ଆଜିର ଭିଡ଼ିଓକେ। ଆଶା କରୁଛେଁ ଆପଣ ସମସ୍ତେ ଭଲ୍ ଥିବେ। ତ ଏଇଟା ସକାଲ ସକାଲ ମୁଇଁ ମୋର ଭାଇକେ ଧରି ନଉଛେଁ ଆମର ବାରିକେ। ଆମର ଘରନୁ ଆମର ବାରି ଟିକେ ଡିଷ୍ଟାନ୍ସନେ ଅଛେ। ତ ମୁଇଁ ଯାଉଛେଁ ଏଇଟା ବାରିକେ ଫୁଲ୍ ତୁଲବା ଲାଗି, କାଏଁଯେ କି ମତେ ଆଜି ଆମର ଗାଁ ଯିବାର ଅଛେ ମୋ ସିଷ୍ଟରର ଏଙ୍ଗେଜମେଣ୍ଟନେ। ତ ଆପଣମାନେ ଦେଖୁଥନ୍ ଆଜି ମୋ ସିଷ୍ଟରର ଏଙ୍ଗେଜମେଣ୍ଟ ଭିଡ଼ିଓ। A few moments later. ପହଞ୍ଚି ଗଲୁ ଆମେ ଆମର୍ ବାରିକେ। ଆରୁ ବାରିନେ କମ୍ ଫୁଲ୍ ଫୁଟିଛେ, ଏତ୍କି ଫୁଲ୍ ଫୁଟିଛେ। ତ ଆମର୍ ବାରିରେ ଯେତ୍କି ବି ଇଟଲା ଫୁଲ୍ ଫୁଟିଥିଲା, ହେଟା ମାନେ ମୁଇଁ ତୁଲଲି। ଆର୍ ଆମେ ମଝିରେ ମଝିରେ ଫୁଲ୍ ତୁଲି ପକାସୁଁ, ହେଥିର୍ ଲାଗି ଟିକେ କମ୍ ଫୁଲ୍ ଥିଲା, ବାକି ଯେତ୍କି ବି ଥିଲା ହେତ୍କି ମୁଇଁ ତୁଲି ପକାଲି। ଆର୍ ଆମେ ଫଟାଫଟ୍ ଘର୍ ପଲେଇ ଆସ୍ଲୁ। ଆର୍ ଇନେ ଦେଖନ୍, ଇଟା ବାବୁ ଗପୁଛେ ମୋର୍ ସାଙ୍ଗେ, ମୁଇଁ ଗଜରା ବନଉଛେଁ ଇନେ। ଆରୁ ଏଙ୍ଗେଜମେଣ୍ଟ ଲୁକ୍, ପାର୍ଟି ଲୁକ୍, ଟିକେ ଟ୍ରେଡିସନାଲ୍ ଲୁକ୍, ଫୁଲ୍ ବିନା, ଗଜରା ବିନା ଟିକେ ଅଧୁରା ଥିସି। ତ ହେଥିର୍ ଲାଗି ଆମେ ସବୁ ସିଷ୍ଟର ମାନେ ଭାବଲୁ କି ଫୁଲ୍ ଫୁଲା ଟିକେ ଲଗେଇମୁ, ଗଜରା ଟିକେ ଲଗେଇମୁ ବୋଲିକିନା। ଏଟା ମାନେ ସବୁ ଏବେ ଧରିକିନା ମୁଇଁ ଗାଁକେ ଯିବି। ଆର୍ ଗାଁକେ ଗଲା ପରେ ସେନେ ଆମର୍ ଭଉଣୀ ମାନେ ଏଟା ମାନେ ଲଗେଇବେ। A few moments later. ଆଜିର୍ ଫଙ୍କସନ୍ ଲାଗି ମୁଇଁ ଇ ଶାଢ଼ୀ ଚୁଜ୍ କରିଛେଁ। ଇଟା ରେଡ୍ ଆରୁ ଅଫ୍ ହ୍ୱାଇଟ୍ କଲର୍‌ର, ରେଡ୍ କଲର୍ ବର୍ଡର ଅଛେ, ରେଡ୍ କଲର୍ ବ୍ଲାଉଜ୍ ଆରୁ ଅଫ୍ ହ୍ୱାଇଟ୍ କଲର୍ ଶାଢ଼ୀ। ଆର୍ ତାର୍ ସାଙ୍ଗେ ମ୍ୟାଚିଂ ଚୁଡ଼ି ବି ବାହାର କରିଛେଁ, ମତଲବ ରେଡ୍ ଆରୁ ସେ ଯେନ୍ ଟିକେ ଫ୍ୟାନ୍ସି ବେଙ୍ଗଲ୍ ଆଇସି ନା, ଏଟା। ଆରୁ ବାବୁ ପିନ୍ଧବା ଶେରୱାନୀ, ମେରୁନ୍ କଲର୍ ଶେରୱାନୀ, ହ୍ୱାଇଟ୍ ପ୍ୟାଣ୍ଟ ଅଛେ। ଆର୍ ଏଇଟା ତାର୍ ବର୍ଥଡେ ବେଲେ ତାର୍ ଛୋଟ୍ ଦାଦା ଆଣି ଦେଇଥିଲେ। ଆରୁ ଏଟା ମୁଇଁ, ବାବୁ କେନ୍ତା ଉତ୍ପାତ ହଉଛେ ଦେଖୁନ୍, ସେ ନଙ୍ଗଲୁ ହେଇଛେ ଆକ୍ଚୁଆଲି, ହେଥିଲାଗି ମୁଇଁ ନାଇଁ ଦେଖେଇବା ତାକେ। ତାକେ ମୁଇଁ ଏବେ ରେଡ଼ି କରିଦେବି। ବାବୁ ଶେରୱାନୀ ପିନ୍ଧବାର୍ ଲାଗି କେତେ ଏକ୍ସାଇଟେଡ୍ ଅଛେ ଦେଖୁନ୍ ପୁରା। ନାଇଁ, ପିନ୍ଧେଇ ଦିଅ ନା କା। ହଁ, ପିନ୍ଧେଇ ଦେ, ପିନ୍ଧେଇ ଦେ। ଏ ବାବୁ କେତେ ଖୁସି ହେଇଯାଉଛେ ଏଇଟା ପିନ୍ଧିକିନା। ବାବୁ, ନାଇଁ, ପ୍ୟାଣ୍ଟ ପଛେ ପିନ୍ଧବୁ, ପ୍ୟାଣ୍ଟ ଗଲା ବେଲେ ପିନ୍ଧବୁ, ମଇଲା କରିଦେବୁ ନାଇଁ ହେଲେ। ଖାଲି ଏନ୍ତା ହେଇଥା। ହଁ, ପିନ୍ଧେଇ ଦଉଛେ, ପିନ୍ଧେଇ ଦଉଛେ। ହଁ, ପିନ୍ଧେଇ ଦଉଛେ, ପିନ୍ଧେଇ ଦଉଛେ। ବାବୁ ପ୍ୟାଣ୍ଟ ବି ପିନ୍ଧଲା। ଟିକେ ଦୂରକେ ଯା ତ। ହଁ, ଏକ ନମ୍ବର ଦିଶୁଛେ ନା? A few moments later. ଯା, ରେଡ଼ି ହେବୁ, ଯା। ଯା, ରେଡ଼ି ହେବୁ, ଯା। ଆମେ ଏଇଟା ରେଡ଼ି ହେଲୁ। ୟେଲୋ କୁର୍ତ୍ତା ପିନ୍ଧିଛି। ହଁ, ଯା, ତୁଇ ବି କୁର୍ତ୍ତା ପିନ୍ଧବୁ, ଯା। ଜଲ୍ଦି ଯା, ଡୋରୁ ବି କୁର୍ତ୍ତା ପିନ୍ଧବା, ମାରୁତି ବି କୁର୍ତ୍ତା ପିନ୍ଧଲା, ରେଡ଼ି ହେଲା ନା। ଉଠ, ଆମେ ବାହାରୁଛୁ ନା ଏବେ। ଆରୁ ବହୁତ ଲେଟ୍ ହେଇଗଲା ନା, ଆକ୍ଚୁଆଲି 11:45 ହେଲା ନା, ବେଲେ ମୁଇଁ ଫୁଲ୍ ଫୁଲା ନେଇକିନା ଗଲେ ସିଆଡ଼େ ଭଉଣୀ ମାନେ ରେଡ଼ି ହେବେ, ମୁଇଁ ଏକା ଏତେ ଲେଟ୍‌ରେ ଯାଉଛେ ବୋଲେ କାଣା ହେବା? ଆର ଥର ରାସ୍ତା କେତେ ସୁନ୍ଦର ଥିଲା ଆମେ ଗାଁ ଆସଲା ବେଲେ, ହେଲେ ଇଥର ରାସ୍ତା ପୁରା, ରାସ୍ତା ବନୁଛେ ବୋଧେ, ନୂଆ ରୋଡ ଓସାର କିନା ହେଲେ ପୁରା ଗେଟି ମାନେ ଗଦା ହେଇଛେ। ଆର୍ ରାସ୍ତା ଟିକେ ଚଉଡ଼ା କରା ହେଇଛେ। ଆଗକେ କାଣା ବ୍ରିଜ ବନୁଛେ ବୋଧେ, ହେଥିର୍ ଲାଗି ସବୁ କରୁଛନ୍। ଇଟା ଗୁଟେ ବ୍ରିଜ ବନୁଛେ। ଆମ ଗାଁ ବି ଏନ୍ତା ଚେଞ୍ଜ ହେବା ଗୋଟେ ଦିନ, ମୁଇଁ କେବେ ନାଇଁ ଭାବିଥେଇ। ଇଟା ବ୍ରିଜ ମାନେ ବନୁଛେ ନା, ରୋଡ ରାସ୍ତା କେତେ କେତେ ଓସାରିକିନା ବଢ଼ିଆ ହେଇଛେ ପୁରା। କେତେ ଦିନ ଟିକେ ଅସୁବିଧା ହେବା ଏଇ ଗେଟି ଫେଟି ଲାଗି, ତାପରେ ତ ପୁରା ମଖନ ପରା ରୋଡ ନା। A few moments later. ତ ଏବେ ଆମେ ପହଞ୍ଚିଲୁ ଗାଁନେ। ଆରୁ ମୁଇଁ ଘରେ କେତେ ସୁନ୍ଦର ରେଡ଼ି ହେଇକିନା ଆସିଥିଲି, ହେଲେ ଏନିକେ ଆସୁ ଆସୁ ମୋର୍ ଚେହେରା ପୁରା ଝାଲ ଝାଲ ହେଇଗଲାନା। ଆର୍ ଇମନେ ଯେ ଫ୍ରେଶ୍ ଦିଶୁଛନ୍। ଆର୍ ଗୋଟେ ଦେଖ, ସେ ମୁହଁ ଲୁକଉଛନ୍, ସେ ଖୁବ୍ ସୁନ୍ଦର ଦିଶୁଛେ କି ନାଇଁ? ନଜର ଲାଗ୍ସି ବୋଲି ମୁହଁ ଲୁକଉଛେ। ଆର୍ ଇଆଡ଼େ ଆମର୍ ସ୍ପେଶାଲ ଗେଷ୍ଟ ଆଇଛନ୍। ଏଇଟା କେସିଙ୍ଗାନୁ ସ୍ପେଶାଲ ଗେଷ୍ଟ ଆଇଛନ୍। ଦେହ ବହୁତ ଖରାପ, ବହୁତ ଖରାପ। ତାଙ୍କର ଗୋଡ଼େ ଅସୁବିଧା ଅଛେ, ବହୁତ ଫୁଲି ଯାଇଛେ ଗୋଡ଼, ବେଲେ ଫିର୍ ବି ଆସିଛନ୍, ହେଥିର୍ ଲାଗି ବହୁତ ବହୁତ thank you. ଏଇଟା ଆମର ସ୍ପେଶାଲ ଗେଷ୍ଟ, ଏଇଟା ଆମର କେସିଙ୍ଗାନୁ ଆଇଛନ୍ ସ୍ପେଶାଲ ଗେଷ୍ଟ। ଗିଫ୍ଟ ଦିଅ। କେକ୍ ଖାଇବ, କେକ୍ ଖାଇକରି ଯିବ, ହଁ? ଭାଷା ଖାଇବାର ଯିବ, ହେଲା। ତ ଏବେ ସବୁ ମେହମାନ ମାନେ ଆସୁଛନ୍ ନା, ମୁଇଁ ଦେଖଉଛେଁ କେନ୍ତା। ଏଇଟା ମୋର ଦିଦି, ଆର୍ ଏଇଟା ମୋର ହିରୋ ଦାଦା, ଏଇଟା ମୋର ହିରୋ ଦାଦା, ଏଇଟା ମୋର ହିରୋ ଦାଦା, ଏଇଟା ମୋର ବଡ଼ମା, ଏଇଟା ଆମର ମାରୁତି, ତାର ବାପା ଗଲା କେନ୍ତା କରି କାନ୍ଦୁଛେ। ଏଇଟା ବଡ଼ମା ଆର୍ ଆଣ୍ଟିକର ଭେଟ ଘାଟ ହଉଛନ୍। ମିଲନ ଚାଲିଛେ, ସମଧେନ ମାନଙ୍କର ମିଲନ ହେଲା। ଇଆଡ଼େ ସବୁ ଲୋକ ରେଡ଼ି, ଇଟା ବନ୍ଦେଇବା ଲାଗି, ସ୍ୱାଗତ କରବା ଲାଗି ଇଟା ସମସ୍ତେ ରେଡ଼ି ହେଇଛନ୍। ଦେଖନ୍, ହିଆଡ଼େ ବି ସବୁ ଲୋକ ବସିଛନ୍ ଇଟା। ହେନେ ସମସ୍ତେ ଜଗିଛନ୍ ଇଟା ସ୍ୱାଗତ କରବା ଲାଗି। ଦେଖନ୍, ଇଟା ସବୁ ଲୋକ, ଆମ କାକି ମାନେ, ବଡ଼ମା ମାନେ ହେନେ ଜଗିଛନ୍। A few moments later. ତ ସବୁ ଏବେ ସବୁ ଲୋକକେ ସ୍ୱାଗତ କରିକିନା ଅନାଗଲା। A few moments later. ଏବେ ଏଇଟା ନାସ୍ତା ପାଣି ଦିଆଯାଉଛେ। ଉପରେ ସମସ୍ତଙ୍କୁ ବସବା ବ୍ୟବସ୍ଥା କରାହେଇଥିଲା। A few moments later. ଏବେ ହେ ପାଖେ ସମାଜ ବସିଛନ୍ ସମସ୍ତେ, ଦୁଇ ପକ୍ଷ, ଆରୁ ଯାହା ବି ସମାଜର ନୀତି ନିୟମ ଅଛେ, ହେନେ ହଉଛେ ସବୁ ଜିନିଷ୍। ତ ଆମର୍ କଳାହାଣ୍ଡିଆ ପରମ୍ପରା ହିସାବରେ ଇନେ ଏଙ୍ଗେଜମେଣ୍ଟର ସବୁ ନୀତି ନିୟମ ହଉଛେ। ଆମର୍ ଆଡ଼େ ତ ବହୁତ ସାରା ପିଠା ମିଠା, ଶାଢ଼ୀ ସବୁ ଆସିଥିସି, ଆଉ ଦୁଲହନ ଲାଗି ବି ବହୁତ ସାରା ସାଜ ଶୃଙ୍ଗାର ଆସିଥିସି। ତ ସବୁ କିଛି ତ ଭିଡ଼ିଓରେ ସେୟାର ନାଇଁ କରି ହେ, ବାକି ମୁଇଁ ଟିକେ ଅଧେ ସେୟାର କରିଦେଇଛେଁ। ଆପଣମାନେ ଦେଖୁଥନ୍ ଭିଡ଼ିଓକେ ଆଉ ଏନ୍ଜୟ କରନ୍ ମୋ ସିଷ୍ଟର ଏଙ୍ଗେଜମେଣ୍ଟ। A few moments later. ତ ଏବେ ସବୁ, କାଁଟା ଲୋ ହେଟା? କାଣା ବୋଲସନ୍ ଲୋ? ପିନ୍ଧାଣିକେ। କେନ୍ଟାକେ? ତ ଏବେ ଯେନ୍ ହେଲା ଯେ ନେଗୋସିଏସନ୍। ପିନ୍ଧେଇଲେ, ହଁ। ତ ଏବେ ସବୁ ପିନ୍ଧେଇଲେ, ଚୁଡ଼ି ମାଲି ପିନ୍ଧା ଗଲା। ଆର୍ ଏଟା ମୋର୍ ଭଉଣୀ ରେଡ଼ି ହେଇଛେ, ବହୁତ ସୁନ୍ଦର ଦିଶୁଛେ। ଆର୍ ଟିକେ ଟାଇମ୍ ପରେ ବୋଇଲେ ସମସ୍ତେ ଖାନା ପିନା କଲା ପରେ ରିଙ୍ଗ ସେରିମନି ହେବା, ମୁଦି ପିନ୍ଧା ପୁନ୍ଧି ହେବେ। ତ ଆମେ ଏଇଟା ଖାବା ଲାଗି ଯାଉଛୁ। ଇଆଡ଼େ ଆମ କାକି ଟିକେ ରେଡ଼ି ହଉଛନ୍। ଖାଇ ଯିବୁ ନା ରେ? ହଁ, ଯା, ଖାଇ ଯାଉଛୁ ନା? ହଁ, ମା, ଖାଇ ଯିବୁ। A few moments later. ଏଇଟା ଖାନା ପିନା ଚାଲିଛେ, ସମସ୍ତେ ଆସଲା ମେହମାନ ମାନେ ଖାଉଛନ୍। ନାଇଁ, ନାଇଁ, ନାଇଁ। ଏ ବାଟେ ଷ୍ଟେଜ୍ ବନା ହେଇଛେ। ଆମେ ଏଇଟା ଖାଇବା ଲାଗି ଆସଲୁ, ସବେ ବସଲେ ନା ଏଇଟା ଖାଇବା ଲାଗି। ଦେଖ। ସବେ ବସିଛନ୍ ଏଇଟା ଖାଇବା ଲାଗି। ଏଇ ବାଟେ ଆମ ବାପା ମାନେ ବସିଛନ୍ ଚୌକି ଲଗେ। ଇ ବାଟେ ଆମ କାକି ମାନେ ବସିଛନ୍। ଇନେ ଆମ କାକି ମାନେ ବସିଛନ୍ ଗୋଟେ ରାଉଣ୍ଡ ଇଟା। ଦିବ୍ୟା, ତୁଇ ମୁଇଁ ପାଖେ ବସବାର ଥିଲା। ଆମେ ପନିର ପାର୍ଟି। ଚାଲିଛେ ଏଇଟା ଭାତ ଶାଗ ବଢ଼ା ବୁଢ଼ି। ଇଆଡ଼େ ଆମ କାକି ମାନେ ବସିଛନ୍। ଇ ବାଟେ ନିଲେଶ ମାନଙ୍କର ଗ୍ୟାଙ୍ଗ ଖୁବ୍ ପୁଟୁର ପୁଟୁର ହଉଛନ୍। ଇ ଦୁଇଟା ଖୁବ୍ ପୁଟୁର ପୁଟୁର ହଉଛନ୍। ମୋଟା ହେ। ଇ ଦୁଇ ଲୋକ ଖୁବ୍ ପୁଟୁର ପାଟର ଚଲେଇଛନ୍ ଏଇଟା ହେଲା। ଏଦେ ଆମ ବାବୁ ଜିଜି ଦେଖ, ଆମ ବାବୁ ସବୁ ଜିଜି ଖାଏବା। ଡାଲି ଦେବି? ହଁ। ଗରମ ଅଛେ, ମୁଇଁ ଚଟକି ଦଉଛେ ମୋର୍ ପୁଅକେ, ଦେଖ। ହଁ, ଏ ବାବା, ନାଇଁ ଚଟକେ ରେ ବୁଆ, ହଁ, ତୁଇ ଖା। A few moments later. ତ ଏବେ ସମାଜର ସବୁ କାମ ବି ସରଲା, ଆରୁ କିଛି ନାଇଁ ସରବା, କିଛି ନାଇଁ ସରବା। Ring ceremony. Ring ceremony ହେବାକେ ଯାଉଛେ। ଆମ ଦାଦାର ଭୁରକୁଟି ଟିକେ ଦେଖ, ଏଟା ଆମ ଦାଦା ଫୁଲ୍ ଛିଟି ଛିଟି ଫୁଲ୍ ସବକେ ହେଲା। ଏବେ ରିଙ୍ଗ ସେରିମନି ହେବା। ଏଟା ଆସୁଛନ୍ ନା, କ୍ୟାମେରାମ୍ୟାନ ମାନେ ଆସୁଛନ୍ ନା। ଏଟା ମୋର୍ ନାନୀ, ବହୁତ ଦିନ ପରେ ଭେଟଲି ନାନୀକେ। ତାଙ୍କର ବାହା ବେଲେ ଭେଟିଥିଲି ନା, ନାନୀ ବାହା ବେଲେ ଯାଇଥିଲୁ ଆମେ, ଇଏ ବା ଏଟା। ଆମ ଦାଦା ସବୁ ଫୁଲ୍ ଛିଟି ଛିଟି ବୁଲୁଛନ୍। ଆସୁଛନ୍ ନା। ତ ଏବେ ଏଟା ଯାଉଛନ୍, ଷ୍ଟେଜକେ ଯାଉଛନ୍। ଚଲୋ, ଚଲୋ। A few moments later. ଦୁଇ ଲୋକ୍। ମୋକେ ବି ଯୁଗାଇଛେ। ଆମେ କେକ୍ ଯୁଗିଛୁଁ ଏଟା। A few moments later. Wow! ହଁ, ଇଟା ଆମ୍ ଦିଦି ଦାଦା ଭେଟୁଛନ୍ ଇଟା। ଇଆଡ଼େ ଆମ୍ ନାନା ଆର୍ ଆମ୍ ବାପା। ଇଟା ସବୁ ଆମର୍ ଫ୍ୟାମିଲି। ଶୋଇଥିଲ? ଶୋଇଥିଲ? ତୋକେ ଇଟା ଗୋଟେ କେନ୍ ଖୁଜ୍ ଗୋ ବୋଲୁଛେ। ଏ ବୁଆ, ଦେଖ, ଭିଡିଓ କରା ହଉଛି। ଏ ବୁଆ, ଇ ହାତ ଖୋବୁଛନ୍। ତୋକେ ହାତ। ସୁନ୍ଦରୁ, ଏ ଧନ। ସୁନ୍ଦରୁ, ଏ ଯା। ଦାଦା, ନମସ୍କାର। ତୋର ବୁଆ। ଏ ଦିବ୍ୟା। ଫଟୋ ମା। ଭିଡିଓ ଫଟୋ କରୁଛେ। କେତେ ଟଙ୍କାର ମୋବାଇଲ ଧରିଛ? 40। ଇଟା ଆମର ଫ୍ୟାମିଲି ଫଟୋ ଚାଲିଛେ। ଏ ନନା, ତମେ କାଁ? ଇ ବାଟେ। ତମେ କାଁ କରୁଛ? ଚାଲ। ସବୁ ଲୋକ୍ ଯିବାଟା ନାକେ? ଆମେ ବି ଯାଉଛୁଁ ଫଟୋ ହେବା ଲାଗି। ଆମେ ବି ଯାଉଛୁଁ ଏଟା ଫଟୋ ହେବା ଲାଗି। ଏଟା ଆମର ଫ୍ୟାମିଲି ବାଲେ ଅଛନ୍, ଅଧା ଅଛନ୍, ଅଧା ସେ ବାଟେ ଅଛନ୍। ଏଟା ଦେଖେଇ ଦଉଛେଁ। ଏଟା ମୋର୍ ନାନା, ମୋର୍ ଦାଦା, ମୋର୍ ଦିଦି, ମୋର୍ ବଡ଼ମା, ମୋର୍ ମାମୁ, ମୋର୍ ନାନା, ବାପା, ମା, ଗୁଞ୍ଜନ, ଆମ୍ ନାନା। ଇଟା ବାବୁର୍ ନାନା। ଆର୍ ଇଟା ହେଲା ବାବୁ। ମୋର୍ କାକା। ମୋର୍ କାକା। ଆଜ୍ଞା, ଆଜ୍ଞା, ଇଟା କେନ୍ ପାର୍ଟି ନେ ଠିଆ ଉଠୁଛ ଆଜ୍ଞା? ଆଜ୍ଞା, କେନ୍ ପାର୍ଟି ନେ ଇଲେକ୍ସନ ନେ ଠିଆ ଉଠୁଛ ଆଜ୍ଞା? ବିଜେପି କେ ତମେ? କି କାଣା? ଇଟା ଆମ୍ ଦିଦି, ଆମ୍ ସବସେ ଛୋଟ ଦିଦି। ବେଲେ ଏବେ ସବୁ ଭାଇ ବହେନ୍ ଭିତରେ ଗୁଟେ ଦିଦି ବଚିଛନ୍ ନା। କେତେ ଭାଇ ବହେନ୍ ଗୋ? ସବୁ ଲୋକ୍ ଆମେ ଛଅ ଭାଇ ଭଉଣୀ। ଛଅ ଭାଇ ଭଉଣୀ। ଦୁଇ ଭାଇ ଆର୍ ଚାର୍ ଭଉଣୀ। ଦୁଇ ଭାଇ ଆର୍ ଚାର୍ ଭଉଣୀ। ଶକ୍ତି ଦେବାସ। ହଁ। ଆର୍ ପଦନା, ଅଜନା, ଯମୁନା, ସାବିତ୍ରୀ। ଚାର୍ ଭାଇ। ଚାର୍ ଭାଇ ଭଉଣୀ ଭିତରୁ ସବୁ ଲୋକ୍ ଖରାପ ହେଇଗଲେ ନା, ଆମ୍ ଦିଦି ଗୁଟେ ଲୋକ୍ ଅଛନ୍ ନା ଏଟା। ପିଢ଼ି ଗଲେ, ଗୋଟେ ପିଢ଼ି ଗଲା ଆରୁ। ବିଧବାସର ପାଠି ସାବିତ୍ରୀ ହେଲା। କେନ୍ ଫୁନି ନାଇଁ ନା ମୁଇଁ। ଆରୁ ମୋର୍ ନାନା ମାନକେ ଦେଖଉଛେଁ। ଇଟା ମୋର୍ ନାନା ମାନେ। ଇଟା ମୋର୍ ନାନା ଦୁଇଟା। ଆର୍ ଇଟା ମୋର୍ ନାନା। ଏଟା ତିନିଟା ନାନା ପାଖେ ପାଖେ ଅଛନ୍। ଆର୍ ନାନା ମାନେ ଯାଉଛନ୍ ନା। ଚାଲ। ୟେସ୍। ଆର୍ କେବେ ଦେଖା ହେମା? ମୋର୍ ବିହା ଦିନ। ମୋଷ୍ଟ ଇଟା ସେଣ୍ଡ ହେବା। ଚାଲେ, ଆମର ବେବି ଡାର୍ଲିଂ ସୋନା ସବୁ ଚାଲଲେ ଇଟା। ଇଆଡ଼େ ଚାଲିଛେ ଜୁହାର ଭେଟ ମାନେ। ଚାଲୋ, ଚାଲୋ, ଚାଲୋ। A few moments later. Party ସରିଗଲା, ସବୁ ଲୋକ୍ ଗଲେ ନା, ଏଟା ଆମେ ଖାଲି ଫ୍ୟାମିଲି ମେମ୍ବର୍ସ ଘରେ ଘରେ ଅଛୁଁ। ଆରାମ ସେ ଇଟା ବାହାରେ ବସିକିନା ଖାଉଛୁଁ। ଦେଖ ଏଟା। ଆମ ଭାଉଜ ବଢ଼ିଆ କାମ କରୁଛନ୍ ଏଟା, ଭାତ ଶାଗ ଦିଆ ଦୁଇ କରୁଛନ୍। ଏବାଟେ ଆମ କାକି ମାନେ ବି ଦିଆ ଥୁଆ କରୁଛନ୍।